ସଖାଲୁ ନାନାଟେ ଆଏସନ୍, ତାକର୍ ଶାଢ଼ୀ ଧରିକରି କି ସାଙ୍ଗେ ସାଙ୍ଗେ ଘିନି ଯାଇଥିସନ୍, ଘିନିକରି ଆଏସନ୍ କି ସିଧା ମୋର୍ ନିକେ ଆନିକରି ଆଏସନ୍ କି ରଥ ଦେଖି ଯିବାର୍ ଅଛେ ବୋଇଲେ ମତେ ଯେନ୍ତା କରି ହଉ ବ୍ଲାଉଜ୍‌ଟେ ସିଲେଇ ନେ। ଫେର୍ ସାଦା ସିମ୍ପଲ୍ ନାଇଁ, ଡିଜାଇନ୍ ବ୍ଲାଉଜ୍ କହେସନ୍। କପଡ଼ା ଦେଖ୍ସି, କପଡ଼ା ବହୁତ୍ କମ୍ ଥିସି, ଫେର୍ ବି ଲମ୍ବା ହାତ୍ କରବୁ ଫେର୍ ବଲସନ୍, ହାତ୍‌ରେ ଫେର୍ ଡିଜାଇନ୍ ଦେବୁ ବଲସନ୍। ସବୁ ତ କପଡ଼ା କାଟ୍‌ସି, ଅସ୍ତର୍ କାଟିକରି, ବ୍ଲାଉଜ୍ କାଟିକରି, ହାତ୍ ବି କାଟ୍‌ସି, କାଟିକୁଟା ସାର୍‌ସି, ବାକି କିନି ଡିଜାଇନ୍ ଲାଗି କପଡ଼ା ବହୁତ୍ ଟିକେ ବି ନାଇଁ ବଞ୍ଚିଥାଏ, ଡିଜାଇନ୍ ଲାଗି କପଡ଼ା ନାଇଁ ବଞ୍ଚିଥାଏ। ବେଲେ ମୁଇଁ ଯେନ୍ କପଡ଼ା ଯେନ୍ କାଟିଥିଲାଟା ରଖିଥିସି, ଟିକେ ଟିକେ ଯେନ୍ଟା ଅଘଲି ଥିସି, ସେଟାକେ ମୁଇଁ ଏକଠା କରସି, ବାହାର୍ କରସି ଆଉ ସେଟାକେ ମୁଇଁ ଫେର୍ ଡିଜାଇନ୍ କରସି। ମୁଇଁ କାଟି କୁଟା ସାର୍‌ସି ବ୍ଲାଉଜ୍, ବ୍ଲାଉଜ୍‌ର ଡିଜାଇନ୍ କେନ୍ତା ଲାଗୁଛେ ଦେଖବ। ବାକି ଛୋଟ୍ ଛୋଟ୍ କରି କରି ଯେନ୍ ଦେଇଥିସି, ବହୁତ୍ ମେହନତ୍ ଲାଗିଥିସି। ଡିଜାଇନ୍ କେନ୍ତା ଲାଗୁଛେ କମେଣ୍ଟ କରବ ସାଙ୍ଗମାନେ। ଯଦି ଭଲ୍ ଲାଗଲା ସେୟାର୍ କରବ, ବ୍ଲାଉଜ୍ କେନ୍ତା ଲାଗୁଛେ କହେବ। Thank you for watching. ଜୟ ମା ସମଲେଇ।